ଏଟା ବଲାଙ୍ଗୀରନୁ ଆସିଛେ ସାମାନ, ଘିନିକିରି ଆନିଛୁଁ କାଲି ସୋମବାର ବୋଲି। ନା ଖାଲି ମୋର୍ ପଡୁଛେ, ହେଲେ ଆମର୍ ଘରର୍ ଲୋକ୍ ସବୁ କେଞ୍ଚି ସାରଲେନ ଏଟା ବାହାର କରିକିରି। ଏଟା କୋରୋନା ନି ହେବା ବୋଲି ଗୁଟେ ଲିକ୍ୱିଡ଼ ଆନିଛନ୍, ଏଟା ପାନି ପକେଇକିରି ସବୁ ଧୁଇ ଧୁଇ ଥୁଇଛୁଁ ଭାଉଜ ଆଉ ମୁଇଁ। ଖେଇ ଦେସି ଗୁଟେ ଦୁଇଟା, ବଢ଼ିଆ ଲାଗୁଛେ ସବୁ। ଏଟା କୁଇବି ଆନିଛନ୍ ବାପା ଯେ, ଆମକୁ ଇତାର ଟେଷ୍ଟ କାହାକେ ପସନ୍ଦ ନି ଲାଗ୍ବାର୍। 100 ଟଙ୍କାରେ ଚାରିଟା ଆନିଥିଲେ, ଦୁଇଟା ଥୁଆ ହେଇଛେ, ତ କିଏ ନି ଖାଇବା। ଆଉ ମକା ଆନିଛୁଁ 4 କେଜି, ସୁଇଟ୍ କର୍ନ। ଇତାର କେତେ ପରମା ଏଇ ଯେ ଏଇ ଛଅଟା ଷ୍ଟ୍ରବେରୀକେ 200 ଟଙ୍କା ନେଲା ରେ ବୁଆ। କାଣା ସୁନା ସୁନି ଲଟକିଛେ ବା, ମୁଇଁ ତ ନି ଦେଖି ପାରଲି, ଏଥିରେ ସୁନା ସୁନି କେନ ଲଟକିଛେ। ଯେନ୍ ୟେଲୋ ୟେଲୋ ଡଟ୍ ଯେନ୍, ଏଟା ବୋଧେ ସୁନା ସୁନି ହେଇଥିବା, 200 ଟଙ୍କା ତ ନେଲା। 4 କେଜି ମକା ଆନିଛୁଁ, ଅଧା ପୁଡ଼େ ପୁଡ଼ାକିରି ଖେଇଦେଲୁନ, ଅଧା ମକା ଏଟା ସିଝା ବସିଛେ, ଆଉ ଅଧା କଞ୍ଚାଟା ଅଛେ, ପୁଡ଼େ ପୁଡ଼ାକି ଖେଇଦେଲୁନ, ଢାବି ଦେସି, ଗାଲି ଶୁନମି ନାହେଲେ ମୁଇଁ। ହେଲା, ଆଉ ଭିଡ଼ିଓ ନି ବନାନ, ମୁଇଁ ଖେଇ ବସି ଫ୍ରୁଟ୍ସ ସବୁ। ମତେ ଦେଖୁଛନ୍ ଆଁ କରିକିରି ଫ୍ରୁଟ୍ସ ମାନେ, ମତେ କେତେବେଲେ ଖାଇବ ରେ, ଘିନିକିରି ଆନିଛ ବୋଲୁଛନ୍। ପହେଲା ଅଙ୍ଗୁର ଗୁଟେ ଖେଇ ଦେଖ୍ସି।